ଆଜ୍ଞା ନମସ୍କାର, ସମସ୍ତଙ୍କୁ ଜୁହାର। ସମସ୍ତେ ଭଲସେ ଥିବେ ବୋଲି ମୋର ଆଶା ବିଶ୍ୱାସ। ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ଦଣ୍ଡ କଳା ପ୍ରେମୀ ଯେତେ ଅଛନ୍, ତଥା ଆମର ଓଡ଼ିଶା ବାହାରେ, ଓଡ଼ିଶା ଯେତେ ବି ଆମ ପଶ୍ଚିମ ଓଡ଼ିଶାରେ ଅଛନ୍, ସମସ୍ତଙ୍କୁ କୋଟି କୋଟି ଜୁହାର। ସେଇ ମା ସୁରେଶ୍ୱରୀ, ମା ଦକ୍ଷିଣକାଳୀ ସମସ୍ତଙ୍କୁ ଭଲସେ ରଖିଥାଉ ଆଉ ଭଲସେ ଥଉନ୍ ବୋଲି ମୋର ଆଶା। ଆମେ ଭଲସେ ଅଛୁଁ, ଓଡ଼ିଶାବାସୀ ଭଲ୍ ଥିଲେ ଆମେ ଭଲ୍। ଆରୁ କାଣା କହେମି, ଆଜି ଭ୍ଲଗ୍ ଭିଡ଼ିଓଟେ ବନାବାର ମାନେ ଆମର୍ ଘରେ ଗୁଟେ କଳାକାର ଅଛେ, ମୋର୍ ଭାଇ, ଯେନ୍ଟା କି ନିଜର୍ ମୋର୍ କାକାର ପୁଅ ଇଟା, ତାଙ୍କର୍ ପରିଚୟ ଟିକେ ନେମା। ଆଉ ମୋର୍ ନିଜର୍ ଭାଇ, ମୋର୍ କାକାର ପୁଅ, ଆଉ ନୂଆ ବାହାର କରେଇଛୁଁ। ଆର୍ ଆପଣମାନଙ୍କୁ କାଣା କହେମି, ତାକର୍ ଟୁଣ୍ଡୁ ସବୁ କଥା ଶୁନଲେ ଆପଣମାନେ ଜାନିପାରବେ ଯେ ଘରେ ଘରେ ଦୁଇଟା କୃଷ୍ଣ ଅଛନ୍ ବୋଲିକିରି। ତା ପଛେ ଭାଇଙ୍କର ପରିଚୟ ଟିକେ ନଉଁ। ଭାଇ, ପରିଚୟ ଟିକେ କହ। ଆଜ୍ଞା ନମସ୍କାର, ମୋର୍ ନାଁ ସୌନ୍ଦର୍ଯ୍ୟ ବଗର୍ତ୍ତି, ମୋର୍ ବାପାର୍ ନାଁ କ୍ଷମାନିଧି ବଗର୍ତ୍ତି, ଯେ କି ମୋର୍ ବାପା କ୍ଷମାନିଧି ବଗର୍ତ୍ତି ଗୁରୁଆନ୍, ଆରୁ ମା ଦକ୍ଷିଣକାଳୀ ଟାର୍ଗେଟ ଦଣ୍ଡ ନୃତ୍ୟର ମୋର୍ କୁନା ବଗର୍ତ୍ତି ଦାଦା ବି, ସେ ବି ତାକର୍ ଆଶୀର୍ବାଦ ମୋର୍ କିଛି ତାକର୍ ଅଛେ ବୋଲିକିରି ମୁଇଁ ଆଜି ୟୁଟ୍ୟୁବ୍ ଦୁନିଆକେ ଆସିପାରିଛେଁ। ଆର୍ କାଣା କହେମି ସାର୍, ମୁଇଁ ଇଟା ତାର୍ ମାନେ ଇ ବର୍ଷ ବାହାରିଛେଁ। ଫାର୍ଷ୍ଟ ଷ୍ଟେଜ୍ କରିଥିନି ଆରୁ ମୋର୍ ଦାଦା ଯେ କି କୁନା ବଗର୍ତ୍ତି ପାଦ ଦେଲେ। ସେଇଦିନ ହିଁ ମୁଇଁ ପେଣ୍ଡିଂ ସାଲେ ହିଁ ଆଜି ତୁଇ ବାହାରଲୁ କେଁ ରେ ଭାଇ ବୋଇଲେ ଆରୁ କହେଲେ, ହଁ ଦାଦା, ମୁଇଁ ଇଟା ବାହାରିଛେଁ, ତମର୍ ଆଶୀର୍ବାଦ ଥଉ ଦାଦା, ଆର୍ ମୁଇଁ ଆଗକେ ବଢ଼ି ପାରମି। ହଁ ଭାଇ, ଆରେ ଆମେ ଭାଇ ମୁଇଁ ଥିଲେ ତୁଇ କାଁ ଚିନ୍ତା କରସୁ ବୋଇଲେ। ଆର୍ ଇଟା ମାସେ 2-3 ମାସ୍ ଖଣ୍ଡେ ହଉଥିବା, ଆର୍ ଇଟା ମତେ ଆଜି ସେ ଦାଦା ଡାକଲେ, ଭାଇରେ, ୟୁଟ୍ୟୁବ୍ରେ ଗୁଟେ ଅପଡେଟ୍ଟେ ଦେମା ରେ ଭାଇ ବୋଇଲେ। ଆର୍ ସେ ଦାଦା ଆଜି ମୁଇଁ ତାକର୍ ଆଶୀର୍ବାଦରୁ ଆର୍ ମୋର୍ ବାପା ବି ଆଶୀର୍ବାଦ, ତାକର୍ ବି ବାପାର୍ ବି ଆଶୀର୍ବାଦ ଅଛେ, ଆରୁ ମୋର୍ ସମସ୍ତଙ୍କ ଆଶୀର୍ବାଦରୁ ଆଶୀର୍ବାଦରୁ ଅଛେ ଯେ ଚାଲିଛେ। ଭଗବାନଙ୍କର ଆଶୀର୍ବାଦ ବି ଅଛେ, ତାପରେ ଅଡିଏନ୍ସଙ୍କର ଆଶୀର୍ବାଦ ବି ଅଛେ। ଆଉ ଆମକୁ ଯେନ୍ତା ପ୍ୟାର ଦେଇଛନ୍, ମୋର୍ ଭାଇକେ ବି ହେନ୍ତା ପ୍ୟାର ଦଉନ୍। ୟୁଟ୍ୟୁବ୍ ଦୁନିଆକେ ଫାର୍ଷ୍ଟ ତାହାକୁ ଆନିଛେଁ, ତାହାକେ ଆନିଛେଁ ବି, ଆଉ ଆଗକେ ଆପଣମାନଙ୍କର ପ୍ୟାର ପାଇଲେ ଆଗକେ ବଢ଼ି ପାରବା। ଆପଣଙ୍କର ଆଶୀର୍ବାଦ ଆମର୍ ଉପରେ ଯେନ୍ତା ଅଛେ, ତାର୍ ଉପରେ ବି ହେନ୍ତା ରହୁ। ଯେନ୍ତା କି ଆମେ ମାନେ ଟିକେ କମଜୋରିଆ ହେଇଗଲେ, ତାହିଁରୁ ଏମାନେ ଆସିକିରି ଆପଣଙ୍କୁ ମନୋରଞ୍ଜନ କରିପାରବେ। ତଥା ସେଥିର୍ ଲାଗି ମୁଇଁ ନୂଆ ନୂଆ କଳାକାରମାନଙ୍କୁ, ଯେନ୍ଟା କି ନୂଆ ଶିଖୁଛନ୍, ସେନ୍ତା କଳାକାରମାନଙ୍କୁ ମୁଇଁ ଚାହୁଁଛେଁ ଆଗକେ ବଢ଼ୁନ୍ ବୋଲିକିରି। ଆର୍ ଆପଣମାନେ ତ ଜାନିଥିବେ, ମୋର୍ ଚାଲାମାନେ ସିଓର ଦୁଇ ତିନିଟା ଆପଣମାନେ ଜାନିଥିବେ, ଯେନ୍ଟା କି ସେମାନେ ଆଗକେ ଦୁନିଆକେ ଯାଇଛନ୍, ଡଣ୍ଡ ଲାଇନ୍କେ କାଣା ବୋଲିକି ସେମାନେ ନାଇଁ ଜାନିଥେ। ଯେନେ ନୀଳାଞ୍ଚଳ ନନ୍ଦ ହେଲା, ଆମର୍ କୃଷ୍ଣ ବାର୍ସି ଯେନ୍ ଠେଲକୋମୁଡ଼ାର, ସେ ବୋଲୁଥିଲା, କାକା, ନାଇଁ, ମୁଇଁ ଦଣ୍ଡ ଦୁନିଆକେ ନାଇଁ ଯାଏଁ। ତ ସେ ଦଣ୍ଡ ଦୁନିଆରେ ସେ ହେଦେ ନାଇଁ ଗଲେ ତାହାକେ ଭଲ୍ ନାଇଁ ଲାଗ୍ବାର୍। ଏନ୍ତା ଯେ ନାଇଁ ନାଇଁ ବୋଲୁଥିସି ତାହାକେ କଳାକାର, ଏନ୍ତା ଗୁଟେ କଳା ଜିନିଷଟା ଯେ କଳା ହିଁ ତାହାକେ ଘିଚି ଆନସି। ତ ସେନ୍ତା ମୋର୍ ଭାଇ ବି, ଆଜି ଆମେ ଘରେ ଘରେ ତ ସଭେ କଳାକାର, ଆମର୍ ବାପା ବି କଳାକାର, ତାର୍ ବାପା ବି କଳାକାର, ମୋର୍ ବାପା, ତାର୍ ବାପା କରି ସମାନ ନାଚୁଥିଲେ ବି ପ୍ରୋଗ୍ରାମ୍। ଆଉ ସେ ଭାଇକେ ଆଜି ମୁଇଁ ଡାକିକରି ଆଗକେ ବଢ଼ବା ବୋଲି ମୋର୍ ସବୁବେଲେ ଆଶୀର୍ବାଦ ଅଛେ ଆର୍ ସବୁବେଲେ ମୋର୍ ସପୋର୍ଟିଂ ଅଛେ। ଆର୍ ସେ ଭାଇ ଟୁଣୁ ଆଜି ଆପଣମାନେ ଦର୍ଶକ ବନ୍ଧୁମାନେ ଚାହୁଁଥିବେ ଯେ ଦୁଇ ଭାଇ ଯେହେତୁ ଅଛନ୍, ବାଧ୍ୟ ଗୀତ୍ ଗୁଟେ ଗୁଟେ ହେବା, ଆରୁ ଦୁଇ ଭାଇ ବଢ଼ିଆ ମଜା ଲାଗ୍ବା ଗୀତ୍ ମାନେ ବୋଲିକିରି ଦର୍ଶକ ବନ୍ଧୁମାନେ ଚାହୁଁଥିବେ। ଆର୍ ଦର୍ଶକ ବନ୍ଧୁମାନେ ଇଟା ବି ଚାହୁଁଥିବେ ଯେ ତାର୍ ଭାଇ କୁନା ବଗର୍ତ୍ତି ତ ଯାହା ବି ହଉ, ଟିକେ ରଚେ ହଉ, ଖରାପ୍ ହଉ, ଭଲ୍ ହଉ, ଗାଇ ଜାନୁ ନି ଜାନୁ, ତାର୍ ଟୁଣୁ ତ ଶୁନ୍ନାନ, ତାର୍ ଭାଇ ଟୁଣୁ ଟିକେ ଶୁନ୍ମା ବୋଲିକିରି ଆପଣମାନେ ସିଓର ୱେଟିଂରେ ଥିବେ ଦର୍ଶକ ବନ୍ଧୁମାନେ ବି। ଆର୍ ଭାଇ ଟିକେ ପଦେ ଗୀତ୍ ଗୁଟେ ଶୁନାବାକେ ବାଧ୍ୟ ପଡ଼ବା, ଆର୍ ଗୀତ୍ ଗୁଟେ ଶୁନା। ମନ ଚୋର ବାହାରିଲେ ରଙ୍ଗାଧର, ସହସ୍ର ଗୁଣେ ସମାଯୁତ ଗୋପ ଗୋପୀ ମନ ଚୋର, ସହସ୍ର ଗୁଣେ ସମାଯୁତ ଗୋପ ଗୋପୀ ମନ ଚୋର ରଙ୍ଗାଧର, ବାହାରିଲେ ରଙ୍ଗାଧର। ସତ୍ୟ ନୃସିଂହ ରୂପରେ ମୁଇଁ ମାରି ହିରଣ୍ୟ ସୁରେ, ଭକ୍ତ ପ୍ରହ୍ଲାଦକୁ ମୁଇଁ ଦେଲିଟି ଅମର ବର, ଭକ୍ତ ପ୍ରହ୍ଲାଦକୁ ମୁଁ ଦେଲିଟି ଅମର ବର, ମନ ଚୋର ବାହାରିଲେ ରଙ୍ଗାଧର। ତ୍ରେତୟାରେ ରାମ ହେଲି, ମୁଇଁ ପିତା ସତେ ବନ ଗଲି, ସୁଗ୍ରୀ ସଙ୍ଗେ ମିତ୍ର ହେଲି ଭକତ ମୋର ହନୁବୀର। ସୁଗ୍ରୀ ସଙ୍ଗେ ମିତ୍ର ହେଲି ଭକତ ମୋର ହନୁବୀର। ମନ ଚୋର ବାହାରିଲେ ରଙ୍ଗାଧର। ଦ୍ୱାପର ଯୁଗରେ ଜାଣ ମୁଇଁ ଜନ୍ମି ଦେବକୀ ଗର୍ଭେଣ। ଦୁଷ୍ଟ କଂସକୁ ମୁଁ ମାରି ରଖିବି ଗୋପନଗର। ଦୁଷ୍ଟ କଂସକୁ ମୁଁ ମାରି ରଖିବି ଗୋପନଗର। ମନ ଚୋର ବାହାରିଲେ ରଙ୍ଗାଧର। ଏ କଲି ଯୁଗରେ ଜାଣ ମୁଇଁ ରହି ନୀଳାଞ୍ଚଳ ଧାମ। ମୋର୍ ଭକତ ସାଲବେଗ ନାରଦ ଭାସେ ଗିର। ମୋର୍ ଭକତ ସାଲବେଗ ନାରଦ ଭାସେ ଗିର। ମନ ଚୋର ବାହାରିଲେ ରଙ୍ଗାଧର। ଗୀତେ କହେ କ୍ଷମାନିଧି ପୁନା ପାଣି ତାଙ୍କର ଘର। ଗୀତେ କହେ କ୍ଷମାନିଧି ପୁନା ପାଣି ତାଙ୍କର ଘର। ମନ ଚୋର ବାହାରିଲେ ରଙ୍ଗାଧର। ଆର୍ କାଣା କହେମି ସାର୍, ଯେ କି ମୁଇଁ ମୋର୍ ଦାଦାଙ୍କର ଆଶୀର୍ବାଦ ଅଛେ, ଆର୍ ମୁଇଁ ଏନ୍ତା ଏନ୍ତା ନୂଆ ଅପଲୋଡ଼ ବି ଆଜି ଦେଇଛୁଁ, ଏଇ ନୂଆ ଅପଲୋଡ଼ଟେ ଦେଇଛୁଁ, ଆରୁ ମୋର୍ ଦାଦା ଆଉ ମୁଇଁ ଏନ୍ତା ଅପଲୋଡ଼ ବି ଦଉଥିମୁ, ଆର୍ ତାଙ୍କର୍ ଆଶୀର୍ବାଦ ବି ଥାଉ, ଆରୁ ମୋର୍ ଅଡ଼ିଏନ୍ସଙ୍କର ଆଶୀର୍ବାଦ ବି ଥାଉ, ମୁଇଁ ଆଗକେ କିଛି ଯାଇ ପାରମି। ଆଉ ମୋର୍ କିଛି ବି ଭୁଲ ଭଟକା ହେଲେ ମୋର୍ ଭାଇକେ ମାଫ କରବେ। ଆଉ ନୂଆ ନୂଆ ଶିଖୁଛେ, କିଛି ବି ଭୁଲ ବି ହେଇପାରେ, ଭଲ୍ ବି ହେଇପାରେ। ତ ପୁରୁଣା ପିଲା ତଥା ଆମର୍ ଜୁହ୍ନା ପିଲା ତ ଭୁଲ କରି ଦଉଛୁଁ ଆମେ। ତ ନୂଆ ଶିଖୁଛେ ମୋର୍ ଭାଇ, କିଛି ଭୁଲ ଭଟକା ହେଲେ ମାଫ କରବେ। ଆଉ ଆଗକେ ଆହୁରି ଆମେ ଅପଲୋଡ଼ ମାନେ ଦେମୁ, ଆଉ ଆହୁରି ଅପଡ଼େଟ୍ ମାନେ ବନେଇକିରି ଆପଣଙ୍କୁ ନୂଆ ଗୀତ ମାନେ ଶୁନେଇ ପାରମୁ, ଶୁନାମୁ। ମୋର୍ ଭାଇ ଯେହେତୁ ବାହାରଲାନ, ତାହାକେ ଶିଖେଇ ଶିଖେଇ ବହୁତଟେ ଆମେ ଗୀତ ମାନେ ଆପଣମାନଙ୍କୁ ଆମର୍ ଗୀତ ମାନେ ତ ଶୁନିଛନ୍, ନୂଆ ନୂଆ କଳାକାରମାନଙ୍କର ଗୀତ ମାନେ ଶୁନୁନ୍, ଏନ୍ଜୟ କରୁନ୍। ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ସମସ୍ତ ଆଶୀର୍ବାଦ ମୋର୍ ଭାଇ ଉପରେ ଥାଉ।